ବୋଲେ କେନ୍ତି? ହ୍ୟାଲୋ ଗାଇସ୍, ଆଜି ଆମେ ଆମ୍ବୁରିକେ ଆମ୍ବ ଝାରି ଆସିଛୁଁ। ଇଟା ହେଲେ ମୋର୍ ସମଧି ଗୁଟେ। ଆର୍ ଦେଖୁନ୍, ଇଟା ଆଗଡ଼େ ଅଛନ୍ ମୋର୍ ଭେନେଇ ଗୁଟେ, ସେଟା ମୋର୍ ଭଉଣୀ ଜୁଏଁ ଗୁଟେ। ଏବେ ଗଛକେ ଚଢ଼ିଛନ୍, ଏବେ ଆମ୍ବ ଝାରବେ। ଗଛକେ ଚଢ଼ିଛନ୍ ଏବେ। ଏଦେ ଇଆଡ଼େ। ଏଟା ଦେଖି ପାରୁଥିବେ, ଇ ଆମ୍ବୁରିକେ ଆସିଛୁଁ ଆଜି ଆମ୍ବ ଟିକେ ଖାଇମା ବୋଲିକିରି। ଗଛରେ ବହୁତ ବଡ଼ ବଡ଼ ଆମ୍ବ ମାନ ହେଇଛେ, ପାଚିକିରି ଅଛେ, ବହୁତ ବଢ଼ିଆ ଟେଷ୍ଟି। ଆର୍ କିଏ କିଏ ଖାଇବେ ବୋଇଲେ ଆମ୍ବ ଆସ। ଏଟା ଚଢ଼ିଛନ୍ ଦେଖୁନ୍ ଗଛକେ, ଏଦେ ଗଛର ଉପରେ ଚଢ଼ିକିରି ବସିଛନ୍। ଆଜି ଗୁଟେ ବହୁତ ବଢ଼ିଆ ମଜା ହେବା। ଆମ୍ବ ଗୁଟେ ଝାରବାର୍ ଲାଗି ଚଢ଼ିଛନ୍ ଆମର୍ ଭଉଣୀ ଜୁଏଁ ଗୁଟେ ଗଛ ଉପରକେ। ଆମ୍ବ ବହୁତ ପରିମାଣରେ ଆମ୍ବ ଫଲିଛେ। ଆଜି ଆମ୍ବ ଝାରମା, ଆମ୍ବ ଖାଇକିରି ଯିମା। ଆସୁନ୍ ତ ଦେଖମା, ସେମାନେ ଚଢ଼ିଛନ୍ ଆମ୍ବ ଗଛକେ। ତ ଆମ୍ବ କେନ୍ତି ଝାରବେ, କାଣା କରବେ, ଟିକେ ଆପଣମାନେ ଦେଖୁନ୍। ଇଟା ଦେଖି ପାରୁଥିବେ, ପୁରା ମାକଡ଼ ବରାବର, ମାକଡ଼ ମାନଙ୍କର ପୁରା ଗଛ ଉପରକେ ଚଢ଼ି ଗଲେନ ନା, ସେ ଉପରକେ ପୁରା ଗଲେନ, ସାଦେ ଦିଶୁଛେ, ଆପଣମାନେ ଦେଖି ପାରୁଥିବେ ନା। ଉପରକେ ଆମ୍ବ ଏବେ ଝାରୁଛନ୍, ଏଟା ହଲଉଛନ୍ ଗଛ ଉପରେ। ଦେଖ, ପୁରା ବହୁତ ପରିମାଣରେ ଆମ୍ବ ଇଆଡ଼େ ସାଆଡ଼େ ପଡୁଛେ। ଏଟା ମୋର୍ ସମଧି ଏବେ ବେଟବେ, ସମଧିର ପଛେ ପଛେ ମୁଇଁ ଅଛେଁ। ଦେଖ, ହଁ, ଦେ ଆମ୍ବ ବେଟୁଛନ୍ ଏଇଟା। ହଁ, ଠିକ୍ ଅଛେ, ହେତି ଦେଖ। ବର୍ଷା ଭଲିଆ ଆମ୍ବ ପଡୁଛେ, ଦେଖୁନ୍, ପାଚଲା ପାଚଲା ଆମ୍ବ ମାନ ସବୁ। ଇଟା ମାନେ ଆପଣ ଦେଖି ପାରୁଥିବେ, ଯେତ୍କି ବି ଇଟା ପଡିଛେ, ଇଟା ମାନେ ସବୁ ଆମ୍ବ ଏଇଟା। ଏଦେ ପଡଲା। ଦେଖ, ଆମ୍ବ କେନ୍ତି ହିସାବରେ ପଡୁଛେ, ଗଛରୁ ଝରା ଯାଉଛେ, ମୁଣ୍ଡ ଖରାପ, ଥୁତମା ଥୁତମି ଫାଟି ଯିବା ବାଗି ଲାଗଲାନ ମତେ। ଆମ୍ବ ଯେନ୍ ହିସାବରେ ପଡୁଛେ। ଆମର୍ ଗୁଟେ ଭେନେଇ ଇଟା ଟିକେ ଢଲି ପଡୁଛନ୍ ଗଛ ତଲେ, ରେଷ୍ଟ ନେଇଛନ୍। ଇଟା ଦେଖି ପାରୁଥିବେ, ଆମ୍ବ ବେଟବାର୍ ଛାଡ଼ିକିରି ଇମାନେ ବସିକିରି ଆମ୍ବ ଗୁଟେ ଗୁଟେ ଖାଉଛନ୍ ନା। ଦେଖୁନ୍, ବହୁତ ବଢ଼ିଆ। ତାକର ମୁଣ୍ଡ ଉପରେ ବି କେତେଟା ପଡଲାନ, ସେଟା ପଥର ଭଲିଆ ମୁଣ୍ଡ ବୋଲିକିରି ନାଇଁ ଫାଟବାର୍ କେ। ଆଜି ଆମ୍ବ ଝାରି ଆସିଛୁଁ, ଆପଣମାନେ ବି ଆସୁନ୍ ଆମର୍ ସାଙ୍ଗେ, ଆମ୍ବ ଝାରମା, କେତେ ବହୁତ ବଢ଼ିଆ ବେଟିକିରି ଖାଏମା ସବୁ। ଇଟା ପାଚଲା ଆମ୍ବ ମାନ ପଡୁଛେ, ଇଟା ଦେଖି ପାରୁଥିବେ, ଇଟା ସବୁ ଆମ୍ବ ପଡିଛେ। ହଁ, ଇଟା ମୋର୍ ସମଧି ଆମ୍ବ ବେଟବାରେ ବ୍ୟସ୍ତ, ଭେନେଇ ଗୁଟେ ବସିଛନ୍ ଆମ୍ବ ଗଛ ତଲେ। ଦେଖୁନ୍ କେନ୍ତା ହିସାବରେ ଆମ୍ବ ପଡୁଛେ, ଇଟା ସବୁ ପଡିଛେ ଆମ୍ବ। ଏଦେ ଆମ୍ବ ପଡିଛେ। ଇଟା ଗୁଟେ ବ୍ୟାଗ ନେଇକିରି, ବସ୍ତା ନେଇକିରି ଆଇଛୁଁ। ବେଟମା, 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 ତମେ ବେଟ ତ, କାଇଁ ଟେନସନ୍ ନଉଛ ଯେ? ଆମର୍ ଦର୍ଶକ ମାନେ ଇଟା ଦେଖବେ, ସବୁ ଆମ୍ବ ବେଟା ବୁଟିରେ ଆମେ ବ୍ୟସ୍ତ ଅଛୁଁ। ଆସ, ଆମ୍ବ ବେଟମା। ହଁ। ବହୁତ ଆମ୍ବ ପଡିଛେ। ଦେଖ, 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 କେନ୍ତା ହିସାବରେ ଆମ୍ବ ପଡୁଛେ। ଆମ୍ବ ଗଛରେ ବସିକିରି ଇଟା ଆମ୍ବ ବେଟା ବୁଟି ଚାଲିଛେ। ଭେନେଇ ତାକର୍ ଇଟା ହେଲେ ଆମର୍ ଭେନେଇ ତାକର୍ ମୁଡ଼େ ଗୁଟେ ପଡିଗଲା, ମୁଡ଼ ଟାମୁଡୁଥିଲେ। ଇଟା ଆମର୍ ସମଧି ଗୁଟେ ବ୍ୟାଗ ଅଲରେଡ଼ି ବେଟି ସାରଲେନ। ତାକର୍ ଗାଁ ଆଡ଼େ ନେବେ, ବାହାଲି ଆଡ଼େ ବିକି ବୁକାକିରି କେଜେ ପରେ ତାକର୍ ଆଡ଼େ କେଜି 700-800 ଚାଲିଛେ। ନାଇଁ ମାର ସମଧି, କାଇଁ ଏନ୍ତା ହଉଛ? ଇଟା ପୁରା କିଆକଟା ଗାଁରେ ଆମ୍ବ ଗଛ ଲାଗିଛେ, ମିନିମମ୍ 70ରୁ 80ଟା ଖଣ୍ଡେ ପାଖାପାଖି ଆମ୍ବ ଗଛ ସବୁ ଲାଗିଛେ। ଇଟା ଦେଖି ପାରୁଥିବେ, ଯେତ୍କି ଦୂର ନଜର ଦିଶୁଛେ, ଇଟା ସବୁ ଆମ୍ବ ଗଛ ଲାଗିଛେ। ଦେଖୁନ୍, ଖାଲି ପାଚଲା ପାଚଲା ଆମ୍ବ ମାନ, ମୁଣ୍ଡ ଖରାପ। ଘରକେ ପରେ ନେମା। ଆରୁ ଆମର୍ ଭେନେଇ ଇଟା ବେଟୁଛନ୍ ଆମ୍ବ, ଲୁଙ୍ଗି ଲୁଙ୍ଗା ତାକର୍ ଖୁଲି ଖୁଲା ଗଲାନ। ଲୁଙ୍ଗି ସଲଖାବାରେ ଏବେ ବିଜି ଅଛନ୍ ଇଟା। ସମଧି ପୁରା ଏଇ ଗଛତଲ୍ ସେ ଗଛତଲ୍ ଦୌଡ଼ି ଦୌଡ଼ି। ବେଟ, ବେଟ, ସମଧି ବେଟ, ଆମ୍ବ ବେଟ। ହ୍ୟାଲୋ ହୋ। କେନ୍ତା ହିସାବରେ ପଡୁଛେ ଯେ ସବୁ ମୁଣ୍ଡ ଖରାପ ଆମ୍ବ ପଡୁଛେ, ସବୁ ବର୍ଷା ଭଲିଆ। ଏଟା ମାନେ ଦେଖି ପାରୁଥିବେ, ଆମ୍ବ ସବୁ ପଡୁଛେ। ଆମ୍ବ ଗଛ ଉପରକେ ଚଢ଼ିକିରି ଆମର୍ ଭଉଣୀ ଜୁଆଇଁଟେ ଇଟା ଆମ୍ବ ଝାରୁଛନ୍। ଇଟା ସବୁ ଆମ୍ବ ପଡୁଛେ, ପାଚଲା ପାଚଲାଟା, ଲାଲ୍ ଲାଲ୍ ଆମ୍ବ ଇଟା ସବୁ। ହଁ, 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 ଠିକ୍ ଅଛେ। ହେ ଗୁରେ ତୋର୍ କଅଁଲି ଗଛେ କଲମି ଆମ୍ ରେ କଲମି ଆମ୍। ଲୁଦବୁଦିଆ ଚିକମିକିଆ ହେଇଛେ କେତେ ଟାନ୍ ରେ। ଲୁଦବୁଦିଆ ଚିକମିକିଆ ହେଇଛେ କେତେ ଟାନ୍। ହାୟ ରେ ମୋର୍ ସୁନ୍ଦରୀ ଜାନ୍ ଜାନ୍ ଜାନ୍। ତୁଇ ଦେତୁ ବଏଲେ ଖାଇତି ଗୁଟେ ଆମ୍ ରେ, ତୁଇ ଦେତୁ ବଏଲେ ଖାଇତି ଗୁଟେ ଆମ୍। ଆ କଚୋ। ଇଆଡ଼େ ଟିକେ ଦେଖ ତ, ଇଆଡ଼େ ଟିକେ ଦେଖ। ଏନ୍ତି କରିଦିଅ, ଏନ୍ତି କରିଦିଅ ଟିକେ, ଏନ୍ତି କରିଦିଅ ଟିକେ। ହେ, ତମେ ଏନ୍ତି କରିଦିଅ ଟିକେ। ଏବେ ଇଟା ଆମର୍ ଗୁଟେ ମ୍ୟାଡ଼ାମଟେ ଆସ୍ଲେ, ଛୁଆ ମ୍ୟାଡ଼ାମଟେ। ଇଟା ମୋର୍ ଡାର୍ଲିଂ ଗୁଟେ। ଇଟାକେ ମୁଇଁ ବହୁତ ଭଲ୍ ପାଇସି, ମୋର୍ ନାତେନ୍। ଆର୍ ଇଟା ଗୁଟେ ମୋର୍ ନାତିଆ ପାନି ନେଇ ଯାଇଥିଲା, ଆମେ ଟିକେ ପିଇମୁ ବୋଲିକିରି। ହେଦେ ଦେଖ, ସବୁ ଆମ୍ବ ବେଟୁଛନ୍। ମୋର୍ ଶଲା ଗୁଟେ, ନାତିଆ ଗୁଟେ, ଶାଲି ଗୁଟେ, ସମଧି ଗୁଟେ, ସବୁ ମିଶିକିରି। ସେଟା ଯେନ୍ ଧୁରିଆରେ ଅଛେ, ସେଟା ଯେନ୍, ସେଟା ଦେଖ, ମୁହଁ ଲୁକାଉଛେ। ଦେଖିଦେ ଟିକେ, ଇଆଡ଼େ ହାଏ କରିଦେ ଟିକେ। ତୁଲସୀ, ହାଏ କରିଦେ, ହାଏ କରିଦେ। ହଁ, ହେଟା ଆମର୍ ନାତୁନୀ ଗୁଟେ ଆମ୍ବ ବେଟୁଛେ। ଦେଖ, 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 ଆମ୍ବ କେନ୍ତା ହିସାବରେ ପଡୁଛେ। ବର୍ଷା ହେଲା ଭଲିଆ ସବୁ ଯେତେ ଆମ୍ବରୁ ଝଡ଼ି ପଡୁଛେ। ଗଛ ଉପରକେ ଚଢ଼ିଛନ୍ ଆମର୍ ଭଉଣୀ ଜଣେ ଗୁଟେ। ସେ ଉପରେ ଦେଖୁନ୍, ଇନୁ ଦିଶୁଛେ ସାଦେ। ଇଟା ଆମ୍ବ ବେଟୁଛେ ମୋର୍ ଗୁଟେ ନାଟିଆ। ବେଟ୍, ବେଟ୍, ବେଟ୍। ମୁଇଁ ତ ଇଆଡ଼େ ବିଜି ରହିଲି ହୋ। ଇଟା ଆମ୍ବ ସବୁ ବେଟା ବୁଟି ଚାଲିଛେ। ତ ଦେଖୁନ୍, ଇଟା ଯେତ୍କି ଦୁରିଆ ବି ଆଖି ଦିଶୁଛେ, ଇଟା ସବୁ ଆମ୍ବ ଗଛ ଅଛେ। କିଛି ନା ହେଲେ ବି 70-80ଟା ଆମ୍ବ ଗଛ ଲାଗିଛେ। ତ ଆଜି ଆମେ ଆମ୍ବ ଝାରି ଆଇଛୁଁ। ଆମର୍ ଚ୍ୟାନେଲ୍କେ ଗୁଟେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରୁନ୍। ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡ଼ିଓଟେ। ଗଛକେ କେନ୍ତି ଚଢ଼ା ଯାଏସି, କେନ୍ତି ଆମ୍ବ ଝରା ଯାଏସି, କେନ୍ତି ବେଟା ଯାଏସି, ତ ସବୁ ମୁଇଁ ଆପଣମାନଙ୍କୁ ଦେଖାଲି। ଆପଣମାନେ ଦେଖିପାରୁଥିବେ, ଇଟା ସବୁ ଆମ୍ବ ବେଟବାରେ ବ୍ୟସ୍ତ। So thank you. ଇଟା ସବୁ ଆମ୍ବ ବେଟା ହେଇଛେ, ଇଟା ବ୍ୟାଗରେ ରଖା ହେଇଛେ। ତ ଆଜିର୍ ଭିଡ଼ିଓଟା ଏତ୍କିରେ ମୁଇଁ ରଖୁଛେଁ। Thank you very much. ଇ ଚ୍ୟାନେଲ୍କେ ଗୁଟେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ଗୁଟେ କମେଣ୍ଟ କରୁନ୍ ଯେ ଆପଣମାନେ ଆମ୍ବ ଖାଇସନ୍ କି ନାଇଁ ଖାଇସନ୍, ଆର୍ ଯଦି ଆମ୍ବ ଖାଇସନ୍, ଆପଣଙ୍କର୍ ଗାଁରେ ଗଛ ଅଛେ କି ନାଇଁ ଯେ ଗୁଟେ କମେଣ୍ଟ କରୁନ୍। Thank you.